ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ନିଂ, ଜୁହାର। ଆପଣମାନେ କେନ୍ତା ଅଛନ୍? Welcome to my YouTube channel ବିକାଶ ପୂଜା ଲାକଡ଼ା। ଇଟା ଏଖୁନ୍ ଦେଖୁନ୍, 4 ନିହା ବଜେ, 4 ନିହା ବଜେ ଆଉ ଆମେ ଉଠି ଯାଇଛୁଁ। ଆଉ ନନୀର୍ ବାପାକେ ଫେର୍ ଉଠଉଛୁଁ ଯେ ବାଗୁ କେତେବେଲେ ଉଠିଲେ ଜାନିଛନ୍? 4 ନି ବଜି ଥାଇ ଆଉ ଏଟା ଆମେ ଉଠିଛୁଁ। ଆଉ ସେମାନେ ଉଠିଛନ୍ 4:30 ନୁ ବେଶୀ ହେଇଯାଇଥିଲା। ଆଉ ନନୀ ଫେର୍ ଆମର୍ ସାଙ୍ଗେ ଉଠିଥିଲା। ମକେ ମା ଉଠାଲେ ବେଲେ କିନି ନନୀ ଫେର୍ ଉଠିଗଲା ଆମର୍ ସାଙ୍ଗେ। ମୁଇଁ କହେଲି ଯେ ନନୀର୍ ବାପାକେ କି ତୁମେ ବାହାର୍ କରବ ଗୋ, ବାବା କିରା ବୁଢ଼ା ହେଲେନ, ଏଖେନ୍ ବୁଢ଼ା ତ ନି ହେସନ୍ ହେଲେ ବି ତ ଏଖେନ୍ ତମେ ଦାଦା ଆଉ ତମେ ଦୁଇଟା ବାହାର୍ କରମ ବୋଲେ। ମୋର୍ ଲୋକ୍କେ ତ ଉଠାବାର୍କେ ବହୁତ୍ କଷ୍ଟ ଲାଗଲା, ଉଠି ଉଠିକିନା ଥକି ଗଲି। ଦାଦା ବାହାର୍ କରି କାଜି ଗଲେ, ପଛେ ତାର୍ ସାଙ୍ଗେ ହଲ୍ ଫେର୍ ଧରସନ୍, ତ ହଲ୍ ବି ଧରି କାଜି ଗଲେ। ନନୀର୍ ବାପା ହଲ୍ ନେଲେ ଆଉ ବାବା ଆଉ ଆମର୍ ବଡ଼୍ ସବୁ ସେ କାଁ କାଁ ପୂଜା ପାଠ୍ କରସନ୍ ଯେ ହେଟା ସବୁ ଯୁଗାଡ଼୍ କରି ଦେଇଥିଲି। ମା'କେ କହେଲି ଯେ ମା, ଆମକେ ଶିଖେଇ ଦେବ ଗୋ, ଆମେ ଏଖୁନି ଶିଖ୍ମୁ ହେଲେ ସିନା ଜାନ୍ମୁ। ବେଲେ ମା ଫେର୍ ଆମକେ ଶିଖେଇ ଦେଲେ। ବେଲେ ବାପା କହେଲେ ଯେ ବହ ଗିରା ଶିଖି କାଜି କହିଦଉଛନ୍ ତ ପିଲା ଗିରା ବି ଶିଖ୍ବେ କହିକିନା କହେଲେ। ଲୋକ୍ ଗିରା ମାନ୍ଲେ ତ। ତାପରେ କେତେ କଷ୍ଟରେ ଏଟା ଗଲେ ଦାଦା ଫେର୍ ଆଉ ତାର୍ ବାପା ଆଉ ସେନେ ପୂଜା ପାଠ୍ କରିକିରି ଆଇଲେ। ଆଉ ଏଖେନ୍ ଆମେ ନାସ୍ତା କରୁଛୁଁ। ଦେଖ, ଚା ଆଉ ଡନ୍ ଆନିଛେଁ, ଏଟା ଖାଉଛୁଁ ଆମେ, ବାପା, ମୁଇଁ ଆଉ ଆମର୍ ବଡ଼୍। Hello friends, good morning, welcome to my YouTube channel ବିକାଶ ପୂଜା ଲାକଡ଼ା। ତ ମୁଇଁ ଏଖେନ୍ ଗାଧି ବୁଡ଼ି ରେଡ଼ି ହେଇଯାଇଛେଁ। ଦେଖୁନ୍, କାଲ୍ ବିହାନ ବାହାର୍ କଲୁଁ, କାଲ୍ ଥିଲା ରବିବାର, ଅକ୍ଷି ତୃତୀୟା ଯେନ୍ଟା କହେସନ୍। ତ ମୁଇଁ କିଛି ଭିଡ଼ିଓ କି ନି ବନେଇ, କାଣା ଯୁଗାଡ଼ ପତି ଲାଗ୍ସି, କାଏଁ କାଏଁଟା ସବୁ ଭିଡ଼ିଓ ଦେବି କହିକିନା ଭାବିଥିଲି। ବାକି ନନୀର୍ ବାପାର ଗୁଟେ କାମଟା ପଡ଼ିଯାଇଥିଲା, ତ ତାର୍ ଲାଗି ସେମାନେ କାହିଁ ଯାଇଥିଲେ ଗୁଟେ, ବେଲେ ମୁଇଁ ଦୁକାନରେ ରହିଲି, ତ ମୁଇଁ କିଛି କରି ଦେଖେଇ କାଜେ ନାଇଁ ପାରଲି, ସରି। ଆଉ ଯେତେ ଭିଡ଼ିଓ ବନେଇଛେଁ ସେତ୍କି ମୁଇଁ ଆପଣମାନକେ ଅପଲୋଡ଼ କରିବି। କାଲିର ଭିଡ଼ିଓ, ରବିବାର, ଆଜିର ଇ ଭିଡ଼ିଓକେ ଯେନ୍ କରୁଛେଁ, ହେଟା ଟିକେ ଅପଲୋଡ଼ କରିବି। ଆଉ କାଲ୍ ଆମର୍ ଅକ୍ଷି ତୃତୀୟାରେ କାଁ ହେସି କାଁ ନାଇଁ, ହେଟା ମୁଇଁ ଆପଣମାନକେ ବତାବି। ତ ଇଏ ଲିପା ପୋଛା ସବୁ କରିଦେସନ୍, ସଫା ସୁତର୍ ଘର୍ କରିଦେସୁଁ ଆମେ। ଅକ୍ଷି ତୃତୀୟା ଯେନ୍ ଦିନ ଥିସି, ହେ ଦିନ ନି ମାନସୁଁ। ଆମର୍ ଗୁଟେ ଯେନ୍ ହି ଦିନ ହେଲେ ମାନି ପାରସ ରଜର, ଲେକିନ୍ ଆଘ ମାନସୁଁ। ତ ଲିପା ପୋଛା କରିକିରି ସରେଇ ଦେସୁଁ। ହେ ଦିନ ଆମେ ସିଝା ଖାଲି ଖାଇସୁଁ, ସିଝା ଖାଇସୁଁ ଆଉ ଏନ୍ତା ଛନକା ଛୁନକି ନିହି କି ତାୱା ବି ନି ମଡ଼ାସୁଁ, ଭାତ୍ ତୁନ୍ ବି ନି, ଭାତ୍ ତୁନ୍ କହେ, ରୁଟି ବି ନି ବନାସୁଁ। ହେଲା, ହେ ଦିନକର୍ ଲାଗି। ତ ଅଟାର ଚାଉଲ୍, ଯେନ୍ ଅରୁଆ ଚାଉଲ୍ ଥିସି, ସେନୁ ଆମେ ସେ ଅରୁଆ ଚାଉଲ୍ର ପିସେଇ ଦେସୁଁ ରେଡିମେଡ୍ ବାଲା ହେଟାକେ। ଆଉ ଏନ୍ତା ବାଟ୍ଲା ବାଲାଟା ନି ଲାଗ୍ସି, ସେ ରେଡିମେଡ୍ ବାଲାଟା ବି ଲାଗ୍ସି। ଏଥି ବାଟ୍ଲା ବାଲାଟା ଟିକେ ଖାଲି ଜଷ୍ଟ ଇଏର ଲାଗେନ୍, ସେ କୁଲା ଆଉ କାଁ କହନ୍, ଧାନ୍ ଯେ ଏଟା କାଁ କହେସନ୍ ଯେ ମୁଇଁ ହେତ୍କି, ଆମେ ତ ଆମର୍ ଭାଷାରେ ନାଚୁ ଟୁକଲି କହେସୁଁ। ତ ହେନେ ଆମର୍ କିସାନ୍ ମାନକର୍ ହେନେ ଖାଲି ଘାରସନ୍ ଏନ୍ତା, ସେ ବଟା ହେଇଥିସି ହେନେ। ଆଉ ସେ ରେଡିମେଡ୍ ବାଲାଟା ଏନ୍ତାକେ ପାଏନ୍ଟାକେ ବଲକେଇ ଦେବ, ଯେନ୍ତା ପିଠା କରସୁଁ, ଚିନି ଦେସୁଁ ଯେ ହେନ୍ତା ପାଏନ୍ଟାକେ ଦେଇକିରି ପିଠା ବନାସୁଁ ହେନ୍ତା, ଆଉ ଏଟାକେ ସୁଜି ଲେଖେ ଘାଣ୍ଟି ଦେବ, ଘାଣ୍ଟିକିରି ପରା ପରା ବୁଲାସନ୍। ହେଲେ କାହାକେ ମନ୍ ତାହାକେ ଦେବ, ଆଉ କହେବ ଯେ ଆସ୍ବ ଆମର୍ ଦି ହାଣ୍ଡିଆ ପିଇ କାଲି କହିକିନା କହେସନ୍। ମା ହାଣ୍ଡିଆ ଫେର୍ ରାନ୍ଧିଛନ୍। ତ ହେଟାକେ ହେନ୍ତା କରସନ୍। ହେଲେ ଏଥର ତ ନି ବନାବାର୍ କେହି, ଆମେ ତ ବନାମୁ କହିକିନା ଭାବିଥିଲୁ, ଆଉ ନନୀର୍ ବାପାକେ ପିସେଇ କାଜେ ଫେର୍ ଦେଇଥିଲୁ। ଗୁଟେ ଥି ଦୁକାନ୍ ବନ୍ଦ ଥିଲା, ଗୁଟେ ଥି ମେସିନ୍ ଖରାପ୍ ଥିଲା, ବେଲେ ସେମାନେ ନି ବନାଲେ, ସେ ମାନେ ନି ପିସେଇକିରି ଆନଲେ, ବେଲେ ଆମେ ଏଟା ନି ବନାଲୁ, ନି ହେଲେ ବନେଇଥିତୁ ନ। ଆଉ ମୁଇଁ ସବୁ ସେୟାର୍ କରି କାଜେ ଭାବୁଥିଲି, ବାକି କାଁ କରବ, ମୁଇଁ ତ ଦୁକାନେ ରହିଗଲି, ଫସିଗଲି, ତ ମୁଇଁ କିଛି ଭିଡ଼ିଓ ବନେଇ କାଜେ ବି ନି ପାରଲି। ଆଉ ହେଦିନ ଆମେ ସିଝା ଖାଇସୁଁ, ଭାତ୍ ରାନ୍ଧିଥିନୁ, ଆଉ ମାଛ୍ଟା ଆମେ ଶନିବାର ଦିନନୁ ଆନିଥିନୁ ଆଉ ରାତି ଫ୍ରାଏ କରିକିରି ରଖିଦେଇଥିନୁ, ସକାଲେ ରାନ୍ଧ୍ନୁ। ହେଟା ବି କେନ୍ତା ରାନ୍ଧ୍ବ? ମାଛ୍ଟାକେ ଦେଇଦେନୁ, ମାଛ୍ଟା ଖାଲି କଢ଼େଇରେ ଗୁଟେ ରଖିଦେଇକିରି, ଆର୍ ହଲ୍ଦି ମସଲା ଯେତେ ଗୁଲା ହେଇଥିଲା ସବୁ ଗୁଲି ଗୁଲାକିରି, ଇଏ ଏନ୍ତା ନୁନ୍ ହେଲା, ମିର୍ଚା ହେଲା, ସବୁ ଗୁଟେ ଥି ଡାଲିକିରି ହେଟାକେ ଘାଣ୍ଟ୍ବ। ବଲ୍ ଗବା ହେଲେ ଉତରାବ, ଖାଏବ, ହେନ୍ତା କରିକିରି ରାନ୍ଧ୍ସୁଁ। ବିଲାତି ବୁଲତି ସବୁ ଗ୍ରାଇଣ୍ଡର୍ କରିଦେବ, ପିଆଜ୍ ପୁଆଜ୍, ଅଦା ଲେସୁନ୍ ଆଉ ମିଶେଇକିରି ହେନ୍ତା ଦେବ ଆଉ ହେନ୍ତା ଖାଏସୁଁ। ତ ଆପଣମାନଙ୍କର୍ ଦି କେନ୍ତା କରସନ୍ ଯେ ଆପଣମାନେ କମେଣ୍ଟ କରିକିରି ଜନାବେ। ମୋର୍ ମା ମାନେ କାଲ୍ ବିହନ୍ ନି ବାହାର୍ କରି ସାୟଦ୍, କି ବାହାର୍ କଲେ ଯେ ମୁଇଁ ହେତ୍କି କହି ନି ପାରେ। ମୋର୍ ବହେନ୍କେ ଫୋନ୍ କରିଥିଲି, ବାକି ସେ କହେଲା ଯେ ରଖ୍ବେ, ମୁଇଁ ବହୁତ୍ କାମ୍ କରୁଛେଁ ବୋଇଲେ। ତ ହେତ୍କି ନ, ଯଦି ଆପଣମାନକେ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ତ କାଲିର ଭିଡ଼ିଓ ଦେଇ ନି ପାରିଲି, ତାହେଲେ ମୁଁ ବହୁତ ବହୁତ ସରି।